ଜୁହାର, ଜୟ ମା ମାଣିକେଶ୍ୱରୀ ଗାଇସ୍। ଆଉ ଗଧା ଗୁଡ଼ା କାମ ସବୁ ସରିଗଲାନ, ଫେର୍ ଶୁଇଦେଲା। ତ ତାର୍ ଶୁଇଲା ଟାଇମ୍ରେ ତାକେ ଟିକେ ଲଗେଇ ଦେସି, ପାଉଡର ପୁଡ଼ା ଟିକେ ଲଗେଇ ଦେସି। ଆଉ ଉଠଲେ ଫେର୍ ଲଗେଇ ଦେଲା ବେଳକୁ ଭାରି ନଖରା କରସି। ସୋ ଗାଇସ୍, ଆପଣମାନେ ସମସ୍ତେ କୁଶଲ ମଙ୍ଗଳରେ ଥିବେ ବୋଲି ମୋର୍ ଆଶା ଆଉ ବିଶ୍ୱାସ। ତ ଇଟା ସକାଲେ ପାନି ପୁନା ଦେଲାକେ, ମାନେ ସକାଲର୍ ଯେନ୍ ମର୍ଣ୍ଣିଂ କାମ କୁମା, ନାସ୍ତା ଉସ୍ତା ସରେଇ କରି ପାନି ଦେଲାକେ ଗାଧି ଗୁଧା ପକାଲୁଁ। ଗାଧି ଦେବ ବୋଲେ ପାନି ଟିକେ ଫେର୍ ବଚତ୍ ହେସି। ତ ସେନ୍ତା କଥା, ବାକି ସବୁଦିନ୍ ନାଇଁ ଗାଧି ପାରେ ବଲ ତ କେବେ କେବେ କଧରେ କଧରେ ବି ଲେଟ୍ ନେ ଗାଧସି। ଆଉ ନାନୀ ଗାଧଲା ମିନ୍ସ ଶୁଇଦେଲା। ଆଉ ପ୍ରତ୍ୟେକ ଛୁଆମାନେ ଏଖା ଗାଧଲେ ବୋଲେ ସେମାନେ ଶୁଇଦେସନ୍, ଥଣ୍ଡା ଥଣ୍ଡା ଲାଗ୍ସି ସାୟଦ୍, ସେମାନକେ ଭଲ୍ ନାଇଁ ଦାଇସି ବୋଧେ। ଆଉ ଛୁଆ ଶୁଇଲା ସାଙ୍ଗେ ମା ବି ଶୁଇବା କଥା ବଲସନ୍, ବାକି କାଁ କରବ, କାମ୍ ଥିଲେ ନାଇଁ ଶୁଇ ହେ। ତାର୍ ସାଙ୍ଗେ ସାଙ୍ଗେ ଝୁମରା ଆଇଲେ ଏଖା ଶୁଇ ହେସି। ତ ନାନୀ ଶୁଇଲା ଭିତରେ ତାକେ ଟିକା ପାଉଡର ଟିକେ ଲଗେଇ ଦେସି ବଇଲି, କାଁ ଲାଗି କି ଉଠଲେ ବୋଲେ ତାକେ ଆର୍ ସମ୍ଭାଲି ନାଇଁ ହେ, ସେ ଚିଁ ଚିଁ କରି ଡେଗେଇ ବୁଲବା। ତ ଶୁଇଲା ବେଲେ ତାକେ ରେଡ଼ି କରି ଦେଇଥିଲେ ଫୁରସତ୍। ଆଉ ଆଜିକା ଭାଜ୍ମି ଆଲୁ କଦଲୀ ଭଜା ଆଉ ମାଖନ୍ ଫୁଲ୍ ଭଜା, ବେସନ୍ ଦେଇକରି ବଲ ତ। ତ ଇଟା କଞ୍ଚା କଦଲୀ ଅଣା ହେଇଥିଲା। ତ ଯେତେବେଲେ କାଟବା ଲାଗି ଗଲି, ଦେଖିଦେନି ଯେ ପୁରା ଦୁଇଟା କଦଲୀ ପାଚି ଯାଇଛେ, ସେ ଭିତରୁ ଗୁଟେ କଦଲୀକେ ଫଟାଫଟ ଖାଇଦେସି ବଇଲି, କାଁ କାଜେ ପଛେ ଖାଇବାକେ ମିଲବା କି ନାଇଁ ମିଲବା କିଏ ଜାନିଛି, ହେ କି ନାଇଁ? ଆଉ ଆପଣମାନେ ବତାବେ ତ, ଯଦି ଆପଣମାନେ ଶାଗ୍ ତୁନ୍ କାଟୁଛନ୍ ଆର୍ ସେ ଭିତରେ ଯଦି କିଛି ଖାଇବା ଫ୍ରୁଟ୍ସ ମିଲି ଯାଇଛେ ବେଲେ, ଆପଣ ଆଗେ ଆପଣମାନଙ୍କର କାମ୍ ସରେଇ କରି ଖାଇବେ କି ଆଗେ ଖାଇ କରି କାମ୍ ସରାବେ? ବାକି ମୁଇଁ ଆଜି ଖାଇଦେଲି ଗୁଟେ, ତାପରେ କାମ୍ ସରୁଛେଁ, ମାନେ କାଟୁଛେଁ ବଲ ତ। ତ କଦଲୀ ଚୋପା ଇଟା ଫଟାଫଟ ଛଡ଼େଇ ଛୁଡ଼ା ଦଉଛେଁ। ଆଉ ଆଲୁ କଦଲୀ କାଟିଦେମି, ତାର୍ ସାଙ୍ଗେ ମାଖନ୍ ଫୁଲ୍କେ ବି ବାଛି ବୁଛା ଦେମି, କାଁ ଲାଗି ମାଖନ୍ ଫୁଲ୍ ଭିତରେ କିଡ଼ାମାନେ ହେଇଯାଇଥିସି, ତାକେ ଭଲ୍ ଭାବରେ ବାଛି ବୁଛା ଦେଇକରି ଧୁଆ ଧୁଇ କରମି। ଆଉ ମୋର୍ ଭିଡ଼ିଓ ମାନେ ଯଦି ଆପଣମାନକେ ପସନ୍ଦ ଆଏସି ବେଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍କେ ଛୁଇଁ କରି ତାପରେ ଘଣ୍ଟି ଚିହ୍ନ ଗୋଟେ ଆଏବା, ତାକେ ଦବେଇ ଦେବେ। ତ ନାନୀ ଶୁଇଲା ଭିତରେ ଯଦି ଫଟାଫଟ ମୁଇଁ କାମ୍ ସରାମି ବୋଲେ 5-10 ମିନିଟ୍ ବି ରେଷ୍ଟ ନେଇ ପାରମି। ସେ କେତେ ଟାଇମ୍ ଶୁଇବା ତାର୍ କିଛି ଗ୍ୟାରେଣ୍ଟି ନାଇଁ। କାଁ ଲାଗି ଖରା ଯେତେ ବତରେ ହଉଛେ ଯେ ଦିମାଗ ଖରାପ। ଆଉ ଆମର୍ ଘର୍ ହେନ୍ତା ବି ତ ଆଡ଼ବେଷ୍ଟର୍ ଘର୍ ଯେ ଏତେ ଗରମ୍ ଯେ ନାଇଁ କୁହନା। ଗରମ୍ ଲାଗି ସେ ଫେର୍ ଭଲ୍ କରି ନାଇଁ ଶୁଏ, ଯେତ୍କି ଶୁଇସି ତାର୍ରୁ କମ୍ ଶୁଇସି ଆର୍ ଉଠି ପଡ଼୍ସି। ତ ତଥାପି ବି ଚେଷ୍ଟା କରସିଁ, ସେ ରାନ୍ଧି ରୁନ୍ଧା ସାର୍ଲା ଭିତରେ ଯଦି ସେ ନାଇଁ ଉଠବା ବୋଲେ ପଖାଲ୍ ଖାଇକରି ବି ଟିକେ ମୁଇଁ ରେଷ୍ଟ ନେଇ ପାରମି। ତ ହେନ୍ତା କଥା, ଏଇଟା ସବକେ ଧୁଇ ଧୁଆ ପକଉଛେଁ। ଆଉ ଆଲୁ କଦଲୀ ଭାଜବା ଲାଗି କଢ଼େଇ ବସେଇ ଦେଇକରି ଫିର୍ ତେଲ୍ ଢାଲି ଦେନି। ତେଲ୍ ଟିକେ ଗରମ୍ ହେଲା ପରେ ସେନ ଫୁଟଣା ଦେଇଦେମି, ମେସିଙ୍ଗା ପତର୍ ଟିକେ ଦେଇଦେମି, ଶୁଖା ଲଙ୍କା ଦେଇ ଦେଇକରି ପିଆଜ୍କେ ଡାଲି ଦେବି। ଆଉ ପିଆଜ୍କେ ହାଲକା ସେ, ବେଶୀ ଲାଲ୍ ନାଇଁ କରେ ବଲ ତ, ତାର୍ ଯେନ୍ କଚା ସ୍ମେଲଟା ଯିବା ତକ୍ ତାକେ ଭାଜ୍ମି। ତାକେ ଭାଜି ସାରଲା ପରେ ଆଲୁ ଆଉ କଦଲୀ ଦେଇ ଦେଇକରି ଫିର୍ ତାକେ ସ୍ୱାଦ ଅନୁସାରେ ନୁନ୍ ଦେଇଦେମି। ଆଉ ଭଜା ଭୁଜି କରି କରି ଟମାଟୋ ଦେଇ ଦେଇକରି ଫିର୍ ତାକେ ସିଝବା ଲାଗି ଛାଡ଼ିଦେମି। ତ ଇନ ନା ଇ ଯେନ୍ ଆମର୍ କଦଲୀକେ ଟିକେ ଲଟର୍ ପଟର୍ କରି ଯେନ୍ତା କରି ଟିକେ ମସଲା ମସଲା ଇଟା ହେଇଥିବା ବେଲେ ପଖାଲ୍ ହଉ କି ଭାତ୍ ସାଙ୍ଗେ ବି ଖାଇବା ଲାଗି ଭଲ୍ ଲାଗ୍ସି, ତାକେ ଛାନ୍ଲେ ବି ଭଲ୍ ଲାଗ୍ସି। ତ ବାକି ମୁଇଁ ହେନ୍ତା ନାଇଁ କରେଁ ବଲେ ତ, କାଁ ଲାଗି ଆମ ଘରେ ହେନ୍ତା କରି ରାନ୍ଧଲେ ପସନ୍ଦ ନାଇଁ କରନ୍। ଆଉ ତାକେ ଟିକେ ଶୁଖା କରି ଭୁଞ୍ଜିମି। ତ ହେନ୍ତା କଥା। ଆଉ ଇନ ଫେର୍ ଯେନ୍ ମାଖନ୍ ଫୁଲ୍ ଛାନ୍ବା ମାନେ ଭାଜ୍ବା ଲାଗି ବେସନ୍ ଦେଇ ଦଉଛେଁ, ସେନେ ସ୍ୱାଦ ଅନୁସାରେ ନୁନ୍ ଆଉ ସବୁ ପ୍ରକାର ମସଲା ବେଲେ ହଲ୍ଦି ପାଉଡର୍, ଜିରା ଧନିଆ ପାଉଡର୍, ଲଙ୍କା ପାଉଡର୍ ଦେଇକରି ତାକେ ପାନି ଦେଇକରି ଫିର୍ ଗୁଲେଇ ଦେମି। ବେଶୀ ମୋଟା କି ପତ୍ଲା ନାଇଁ, ମିଡ଼ିୟମ୍ ହିସାବରେ ରଖିଥିମି, କାଁ ଲାଗି କି ଯେତେବେଲେ ମାଖନ୍ ଫୁଲ୍କେ ଡୁବାମି, ଖାଲି ମାଖନ୍ ମାଖନ୍ ନାଇଁ ହେବା କି ଖାଲି ବେସନ୍ ବେସନ୍ ନାଇଁ ହେବା, ଦୁଇଟା ମିକ୍ସ ହେଇକରି ରହେବା। ତ ହେନ୍ତା ହିସାବରେ ତାକେ ବେଟର୍କେ ଘୁଲି କରି ରଖ୍ମି। ଆଉ ଇନ ଯେନ୍ ଯେନ୍ ମୋର୍ ମା ମାନେ, ମୋର୍ ବୁହେନ୍ ମାନେ ଦେଖୁଛନ୍, ସେମାନକେ ଗୁଟେ କଥା ମୁଇଁ କହେବାର୍ ଲାଗି ଚାହେମି। ମା ମାନେ, ଆପଣମାନଙ୍କର୍ ଝିଅମାନକେ ରନ୍ଧାବଢ଼ା ଜିନିଷ୍ ଶିଖେଇଥିଅ, ଆର୍ ମୋର୍ ସୁନା ବୁହେନ୍ ମାନେ ରାନ୍ଧବା କାମ୍ ନିହାତି ଶିଖିଥିଅ। କାଁ ଲାଗି କାଲ୍କେ ତମେ ସସୁରାଲ୍ ଯିବ, ସସୁରାଲ୍ ନେ ତମର୍ ଖିଆଲ୍ ରଖବା କିଏ? ତମେ ଭାବବ ଯେ ପତି, କିସ୍ମତ୍ ସେ ଯଦି ଭଲ୍ ପତି ମିଲିଛେ ତ ଭଲ୍ କଥା, ଆଉ ଯଦି ଭଲ୍ ପତି ନାଇଁ ମିଲବା, ତମକେ ସପୋର୍ଟ କରବା ପତି ନାଇଁ ମିଲବା ବୋଲେ ତ ଜିନ୍ଦଗି ପୁରା, ଆଉ କାଣା କହେମି। ଭଲ୍ ପତି ମିଲଲେ ବି ସେ ସବୁବେଲେ ଥୋଡ଼ି ନା ବନେଇ କରି ଖୁଆବା କାଁ କୁହ? ସେ କାହିଁ ବି ତ କାମ୍ ଯିବା, ଯଦି ତମେ କିଛି ଜାନିଥିବ ବୋଲେ ତ ନିଜର୍ ଲାଗି ବି କାଣା ଗୁଟେ ବନେଇ କରି ଖାଏବ। ଶାଶ୍ ତ କେବେ ନାଇଁ କହେ ଯେ ତୁଇ ବସିଥା, ମୁଇଁ ତୋକେ ବନେଇ ଦେସି, ତୁଇ ଆରାମସେ ଖାଏବୁ ବୋଲି। ନୂଆ ନୂଆ ତମକେ ବହୁତ ଲାଡ଼ ପ୍ୟାର୍ କରବା, ଲେକିନ୍ ପୁର୍ନା ହେଇ ଆଏଲେ ତାର୍ ଅସଲି ରୂପ୍ ଦେଖାବା। ତ ହେନ୍ତା କଥା, ବାକି ନେଗେଟିଭ୍ ଥଟ୍ ନେ କିଏ ନାଇଁ ନେବ, ଇଟା ସତ୍ କଥା କହୁଛେଁ। ସତ୍ କଥା ତ ସମସ୍ତଙ୍କୁ ବାଧସି, ଲେକିନ୍ ଇଟା ସତ୍ କଥା। ବହୁକେ କିଏ କେବେ ଏତେ ପ୍ୟାର୍ କଲା ନା କୁହ ତ ଝି ବାଗିର୍? ବାକି ସମସ୍ତେ କହେସନ୍ ଯେ ଆମର୍ ଝି ବନେଇ କରି ନଉଛୁଁ ବୋଲି, ଲେକିନ୍ ବହକେ କିଏ କେବେ ଝି ବନେଇ କରି ନେଇ ନିଅନ୍। ତାକର୍ ପିଲାକେ ତ ପୁରା ସମ୍ପୂର୍ଣ୍ଣ ହିସାବରେ ତାକର୍ ବହର୍ ହେବାକେ ନାଇଁ ଦିଅନ୍ ଆର୍ ଝିର୍ ଦର୍ଜା ଦେସନ୍ କେ ନାଇଁ ଦେଇପାରନ୍। ତ ନିଜେ ଯଦି ଖାନା ବନାବାଟା ଶିଖିଥିବ ବେଲେ କାଣା ଗୁଟେ ବି ମନ୍ ଲାଗ୍ବା ବୋଲେ ଆରାମସେ ବନେଇ କରି ଖାଇ ପାରବ। ହଁ, ବନାବ, ଘରର୍ ସମସ୍ତଙ୍କୁ ବି ଟିକେ ଟିକେ ଦେବ। ଯଦି ତମେ କିଛି ଜିନିଷ୍ ଏକ୍ଲା ଖାଇଦେବ ବୋଲେ ସେଟା ଫେର୍ ହଜାର୍ କଥା ବାହାରସି। ଆଉ ସେ ଖାଏଲା, ଆମ୍କେ ନାଇଁ ଦେଲା ବୋଲେ ତମର୍ ଇଜ୍ଜତ୍ ଏତେ ସାଇ ପଡ଼ିଶାନେ ବିକି ବୁଲବେ ଯେ ନାଇଁ କୁହନା। ତଥାପି ବି ଜାନିଥିବ ବୋଲେ ନିଜେ ବି ଟିକେ ଖାଏବ କି ସେମନ୍କେ ବି ଟିକେ ଦେବ। ତମେ ତ ହେଇ ଜାଗାରେ ଫୋନ୍ ନାଇଁ କରିପାର ତମର୍ ମା'କେ, ମା ଆ, ଇ ଜିନିଷ୍ ମୁଇଁ ମନ୍ କରୁଛେଁ ଯେ ମତେ ବନେଇଦେବୁ ବୋଲି। ତ ହେନ୍ତା କଥା। ଆଉ ଇଟା ଦେଖନ୍, ଇଟା ବି ମୁଇଁ ଫାର୍ଷ୍ଟ କରି ବନଉଛେଁ, ମୁଇଁ କେବେ ନାଇଁ ବନେଇଥାଇ, ଦୁସ୍ରା ଲୋକର୍ ଠାରୁ ଶିଖି ଶିଖି ବଲ ତ। ଆଉ ମା ଘରେ ଥିବ ବୋଲେ ତ ହେଲେ ଗେଲେ ବଢ଼ିଥିବ, ଡରେ ଡରେ ଖାଉଥିବ, ବାକି ସସୁରାଲ୍କେ ଆଇଲେ କାହାକେ ଡରାବ? ନିଜର୍ ହଜବେଣ୍ଡକେ ବି ସାହସ୍ କରି କରି କଥା ପଦେ ନାଇଁ କହି ହୁଏ। କାଏଁ ଯଦି ସେ ଭଲ୍ ଥିବା ବୋଲେ ତମର୍ ସବୁ କଥା କହିପାରବ, ତମର୍ ମନର୍ କଥା, ସୁଖର୍ ଦୁଃଖର୍ ହର୍ ହର୍ କଥା କହିପାରବ। ଲେକିନ୍ ସେ ଯଦି ଭଲ୍ ନାଇଁ ଥିବା, ତମକେ ସପୋର୍ଟ ନାଇଁ କରୁଥିବା, ବିଲକୁଲ୍ ତାର୍ ସାଙ୍ଗେ କିଛି ସେୟାର୍ ନାଇଁ କରିପାର। ମନର୍ କଥା ମନେ ରଖିଥିବ ଆଉ କାନ୍ଦି କାନ୍ଦି ଦିନ୍ ଗୁଜରଉଥିବ। ତ ହେନ୍ତା କଥା। ଆଉ ଏଇଟା ଫେର୍ ମୁଇଁ ଓଲଟ୍ ପାଲଟ୍ କରିଦଉଛେଁ, ଦେଖୁଥିବେ କେତେ ସୁନ୍ଦର୍ ହେଇକରି ହଉଛେ। କଢ଼େଇରେ ଛାନବ ବେଲେ ବି ହେସି, ବାକି ଅଧିକ୍ ତେଲ୍ ଦରକାର୍। ଇନ କମ୍ ତେଲ୍ ଦେଇକରି ତାବାନେ ଓଲଟ୍ ପାଲଟ୍ କରିଦେବ, ବଢ଼ିଆ ହେଇକରି ହେବା। ଦୁଇ ଆଡ଼େ ଫିର୍ ଭଲ୍ କରି ଟିକେ ସିଝବା ଲାଗି ଓଲଟ୍ ପାଲଟ୍ କରିଦଉଛେଁ। ଆଉ କାଏଁ ଲାଗି ଯଦି ଓଲଟ୍ ପାଲଟ୍ କରି କରି ନାଇଁ ଚେପାବ ବୋଇଲେ ଫିର୍ ଭିତରେ କଚା କଚା ରହିଯାଇଥିବା ବୋଇଲେ ଖାଏଲା ବେଲକେ ଭଲ୍ ନାଇଁ ଲାଗେ। ତ ଭଲ୍ ଲାଗ୍ବା କି ନାଇଁ ବୋଲୁଥିନି, ଲେକିନ୍ ବଢ଼ିଆ ଲାଗ୍ଲା। ଆଉ ପଖାଲ୍ ସାଙ୍ଗେ ଖାଏବାକେ ତ ଆଉ ପୁରା ବଢ଼ିଆ ଟେଷ୍ଟ ଲାଗ୍ଲା। ତ ମୋର୍ ହିସାବନେ ଭାତ୍ ନାଇଁ ଖାଏଲେ ବି ବଢ଼ିଆ ଲାଗୁଥିବା, ନାଇଁ କେଁ? ତ ଆପଣମାନକେ ଏନ୍ତା ଏନ୍ତା ଜିନିଷ୍, ମାନେ ଆପଣମାନକେ ଏନ୍ତା ଫୁଲ୍ ଭଜା ପସନ୍ଦ କି ନାଇଁ ଯେ ନିଶ୍ଚୟ ଜଣାବେ। ମୋର୍ ଖିଆଲ୍ ସେ ତ ସମସ୍ତଙ୍କୁ ପସନ୍ଦ ଆସୁଥିବା, ଆମର୍ ଗାଁ ଗହଲି ଲୋକକେ ତ ବହୁତ ପରିମାଣରେ ପସନ୍ଦ ଆସୁଥିବା। କାଁ ଲାଗି ଇଟା ବି ଗୁଟେ ପ୍ରକାର ତୁନ୍ ହେଇଗଲା। ଯଦି କିଛି ଶାଗ୍ ତୁନ୍ ନାଇଁ ଥିବା ଆଉ ତମେ ଯଦି ରୁପିଛ ମାଖନ୍ ବେଲେ କୁମଡ଼ା, ତାର୍ ଫୁଲ୍ ଦୁଇଟା ଆନିକରି ଗୁଟେ ପହରର୍ ଶାଗ୍ ଚଲି ଯାଉଥିବା କି ନାଇଁ? ତ ନିଶ୍ଚୟ ପସନ୍ଦ ଆସୁଥିବା। ତ ବୁଆ ଏତେ ଗରମ ଲାଗୁଛେ ଯେ ନାଇଁ କୁହନା, ପୁରା ଦିମାଗ ଖରାପ ଗରମ ଲାଗୁଛେ। ଗ୍ୟାସ୍ ନେ ରାନ୍ଧଲେ ବି ହେ ଗରମ, ବାକି କାଠେ ଟିକେ ବେଶୀ ଗରମ ଲାଗ୍ସି ନାଇଁ କେଁ? ଗ୍ୟାସ୍ ନେ ବି ମତେ ହେନ୍ତା ଗରମ ଲାଗୁଛେ ବାଗିର୍ ଲାଗୁଛେ ବଲ ତ। କାଁ ଲାଗି ଆମ ଘର ଏକା ଆଜବେଷ୍ଟର ଘର, ତ ପୁରା ପ୍ରଚଣ୍ଡ ଗରମ। ଆଉ ଏନ୍ତା ଖରା ଦିନ ମାନକେ, ଖରା ଦିନ ତ ନାଇଁ ସେ ଦେଖ, ଇଟା ବର୍ଷା ଦିନ ଆସିଗଲା ନା, ଲେକିନ୍ କାଁ କରବ, ବର୍ଷା ଟିକେ ହେଇକରି ଯେନ୍ ରାଁ ରାଁ ଖରା କରିଦଉଛେ ଯେ ବୁଆ ଗୋ, ନାଇଁ କୁହନା। ଖରା ଦିନର୍ ଖରା ଭଲେ ସହି ହେବା, ଇ ଖରା ନାଇଁ ସହି ହୁଏ ବାଗିର୍ ଲାଗୁଛେ। କାଁ ଲାଗି ଦେଖ, ଖରା ଦିନେ ଡେଲି ସେ ଗୁଟେ ନେ ଖରା ତାର୍ ବଢ଼ି ଚାଲିଥିସି, ବାକି ଇଟା କାଁ କରୁଛେ, ଟିକେ ଥଣ୍ଡା ଟିକେ ଗରମ ହେଇଗଲା ବେଲକେ ତ ଶରୀର୍ କେ ପୁରା ମୁସ୍କିଲ୍ ହେଇଯାଉଛେ। ତ ହେନ୍ତା କଥା। ଆଉ ଏନ୍ତା ଖରା ମାନକେ ନା ମାଏଟ୍ ଘର୍ ଏଖା ସବସେ ବେଟର୍ ପୁରା ଲାଗ୍ସି ମତେ, ଯେନ୍ ଖପର୍ ଘର୍ ମାନେ ଥିବା। ଆଉ ଛାତ୍ ଘର୍, ଆଜବେଷ୍ଟର ଘର୍ ଥିଲା ଲୋକ୍ ତ ବୁଆ ପୁରା ଜଲିକରି ମରି ଯାଉଥିବେ। ଆଉ ଯା ଘର୍ ମାନେ ଏନ୍ତା ଘର୍ ଅଛେ, ସେମାନେ ଜାଣି ପାରୁଥିବେ କେତେ ବତ୍ରେ ପୁରା ଗରମ ଲାଗୁଛେ ଯେ। ବାକି ଥିଲା ଲୋକ୍ ମାନେ ଏସି ଫେସି ଲଗେଇଛନ୍, ସେମାନେ ନାଇଁ ଜାନନ୍ ବଲ ତ। ଆମର୍ ଏନ୍ତା ଛୋଟକାଟିଆ ଲୋକ୍ ମାନେ ଯେନ୍ତା କି ପହରେକ୍ ନେ ଡାଲ୍ ପତର୍ ଖାଇଲେ ଆର୍ ପହରେକ୍ ନେ ଦାଏଲ୍ ଖାଉଛୁଁ, ହେନ୍ତା ଲୋକ୍ ମାନେ ଆଖା କଷ୍ଟ ଭୋଗୁଛୁଁ। ଆଉ ଆମେ ଜାନି ପାରୁଥିମୁ ଯେ କେତେ ବତ୍ରେ ଗରମ ଲାଗୁଛେ ଆଉ କେତେ କଷ୍ଟ ବୋଲି। ତ ହେନ୍ତା କଥା। ଆଉ ଇନ ପଖାଲ୍ ବି ମୋର୍ ହେଇଯାଇଥିଲା। ତ ଇଟା କାଢ଼ି କୁଢ଼ା କରି ଶୀତଲେଇ ଦେସି, ଖାଇବା ଟାଇମ୍ ବି ହେନ୍ତା ହେଇଗଲା ନା। ଆଉ ମୋର୍ ମାଖନ୍ ଫୁଲ୍ ଭଜା ବି ପୁରା ସବୁ ରେଡ଼ି ହେଇସାରଲା। ତ ଦେଖିପାରୁଥିବେ କେତେ ସୁନ୍ଦର ହେଇଛେ। ଆଉ ଇଟାର୍ କାଣା ବନାବ ବୋଲି କହେମି, ସମସ୍ତେ ତ ହେନ୍ତା ବି ଛାନି କରି ଖାଉଥିବେ। ବାକି ମୁଇଁ ଇଟା ପଖାଲ୍ ସାଙ୍ଗେ ଫାର୍ଷ୍ଟ ଟାଇମ୍ ଖାଇବି। ତ ସମସ୍ତଙ୍କୁ ପଖାଲ୍ ପୁଖାଲ୍ ବାଢ଼ି ଦେଇଛେଁ, ଫିର୍ ଫେନ୍ ପାଖରେ ନେଇକରି ତାକେ ଥଣ୍ଡା ହେବା ଲାଗି ଟିକେ ଛାଡ଼ିଦେମି, କାଁ ଲାଗି ଗରମ ଅଛେ। ଫିର୍ ଖରା ହଉଥିବା ବେଲେ ନା ଜଲ୍ଦି ପଖାଲ୍ ମାନେ ଥଣ୍ଡା ନାଇଁ ହୁଏ। ଶୀତ୍ କି ବର୍ଷା ହଉଥିବା ବେଲେ ପୁରା ଏତେ ଜଲ୍ଦି ଥଣ୍ଡା ହେଇଯାଏସି ଯେ ନାଇଁ କୁହନା। ତ ହେନ୍ତା କଥା। ଆଉ ଏଇଟା ବାଢ଼ି ବୁଢ଼ା ଦଉଛେଁ। ତାର୍ ଆଇଦେ ତାର୍ ପଖାଲ୍ ସିଆଡ଼େ ନେଇକରି ଛାଡ଼ିଦେଲେ ନା, ତାର୍ ବାପାର୍ ଲାଗି ଏଇଟା କାଢ଼ି ଦେଇଛେଁ। ଆଉ ମୁଇଁ ବି ଖାଇ ପକାବି ନା ବଲ ତ ମୁଠେ, ଫିର୍ ନାନୀ ଉଠଲା ବେଲକେ ଫିଡ଼୍ କରମି ବୋଲି କାନ୍ଦବା, ସେଟା ଫିର୍ ଘଣ୍ଟେକ୍ ଲାଗ୍ବା। ତ ବହୁତ ଲେଟ୍ ଫେର୍ ହେଇଯିବା, ଆଉ ହେନ୍ତା ବି ଭୋକ୍ ଲାଗୁଛେ। ତ ଖାଇ ଖୁଆ ପକାମି ବୋଲିକରି ଭାବଲି ଆଉ ଖାଇ ବି ପକାଲି। ଖାଇକରି ଯେତେବେଲେ ହାତ୍ ଧୋଇବା ଲାଗି ବାହାରକେ ଆସୁଛେଁ ଅଛି, ଦେଖିଦେନି ଯେ ବାଲ୍ଟିନେ କପଡ଼ା ଧୋଇକରି ରଖା ହେଇଛେ। ମୁଇଁ ଭାବୁଛେଁ ଶୁଖେଇ ଦେନି ନା ବୋଲି। ଯେତେବେଲେ କପଡ଼ା ଦେଖିଦେଲାକେ ବୁଆ ମୁଇଁ ଏନ୍ତା କରି ପାସୁଛେଁ କେଁ ଏନ୍ତା ଛୋଟିଆ ଛୋଟିଆ ଜିନିଷ୍ ମାନକେ ବୋଲିକରି ଫଟାଫଟ୍ କପଡ଼ା ଶୁଖାବା ଲାଗି ବାହାରକେ ବାହାରି ଆସ୍ନି। ମାନେ ବାହାରକେ ତ ଆସିଥିଲି ନା ବଲ ତ ବାଲ୍ଟି ଧରିକରି କପଡ଼ା ଶୁଖାବା ଲାଗି ଗନି। ଆଉ ଇ କପଡ଼ା, ଓଦା କପଡ଼ା ମାନକେ ନା ରଖିଦେଇଥିବ ନାଇଁ ଶୁଖାବ ବୋଇଲେ ଏବେ ଖରା ହଉଛେ, ଫିର୍ ସନ୍ଧ୍ୟା ହେଲେ ଯଦି ବର୍ଷା ହେଇଯିବା, କପଡ଼ା ଫିର୍ ନାଇଁ ଶୁଖେ। ତାର୍ ସାଙ୍ଗେ ଯେନ୍ ପ୍ରକାର ସ୍ମେଲ୍ ହେସି ଓଦା କପଡ଼ାକେ ରଖିଦେଇଥିବ ବୋଇଲେ ନାଇଁ କୁହନା। ତ ହେନ୍ତା କଥା। ତ ଫିର୍ ନାନୀର୍ କପଡ଼ା, ମୋର୍ କପଡ଼ା ନାଇଁ ଶୁଖଲେ ଚଲବା, ବାକି ନାନୀର୍ କପଡ଼ା ନାଇଁ ଶୁଖଲା ବୋଇଲେ ଭଲ୍ ନାଇଁ ହୁଏ। କାଏଁ ଲାଗି ସେ ସୁସୁ କରିଦଉଛେ ବାରମ୍ବାର, ତାକେ ଚଡ଼ି ବାରମ୍ବାର ଚେଞ୍ଜ କରବାକେ ପଡୁଥିସି। ତ ତାର୍ କପଡ଼ା ନାଇଁ ଶୁଖଲା ବୋଇଲେ ମୋର୍ ଝିଅ ପୁତୁରା ନାଇଁ ଯିବା କାଏଁ? ତ ହେନ୍ତା କଥା। ଆଉ ଦେଖିପାରୁଥିବେ କେତେ ବତ୍ରେ ପୁରା ଖରା ହଉଛେ ଯେ ଏତେ ଗରମ ଯେ ବୁଆ ନାଇଁ କୁହନା। ତ ମୋର୍ କପଡ଼ା କୁପଡ଼ି ସବୁ ଇଟା ସବକେ ଶୁଖେଇ ଶୁଖା ପକଉଛେଁ। ତ ଚାଲନ୍, କପଡ଼ା ଶୁଖାବା ସାଙ୍ଗେ ଭିଡ଼ିଓକେ ଇନ ଏଣ୍ଡ କର୍ମା। ଆଉ ଦେଖା ହେମା ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ। ଯଦି ଆପଣମାନକେ ମୋର୍ ଭିଡ଼ିଓ ପସନ୍ଦ ଆଇସି ବୋଇଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରବା ବିଲକୁଲ ବି ନାଇଁ ଭୁଲବେ। ତାର୍ ସାଙ୍ଗେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବାଟା ବି ନାଇଁ ପାସରବେ। ହେତ୍କି ବେଲେ ତକ୍ ଆପଣ ସମସ୍ତଙ୍କେ ପ୍ୟାର ଭରା ନମସ୍କାର, ଜୟ ମା ମାଣିକେଶ୍ୱରୀ। ଆଉ କପଡ଼ା ଶୁଖାଲେ ଯେ ଦେଖନ୍ କେତେ ବତ୍ରେ ପୁରା ଝାଲ ଫୁଟି ଯାଉଛେ, ପୁରା କପଡ଼ା ଭିଜି ଭୁଜା ଯାଇଛେ ବଲ ତ। ତ ଚାଲନ୍, ଇ ଭିଡ଼ିଓକେ ଇନ ଏଣ୍ଡ କର୍ମା।